Hello everyone, welcome to my new vlog. ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ କି ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ମୁଇଁ ଇନୁ ଏବେ ରେଡ଼ି ହେଇକରି ଚାଲଲି କଲେଜ, ଯେନ୍ଟା କି ମୋର୍ ସେକେଣ୍ଡ ଏକ୍ଜାମ୍ ଦେଇ, EVS exam ଅଛେ। ତ ସେଥିର୍ ଲାଗି ମୁଇଁ ରେଡ଼ି ହଉଛେଁ। ଆର୍ ଟାଇମ୍ ହେତେବେଲେ ହେଇଥିଲା 1 ବାଜିଥିଲା, ଯେନ୍ଟା କି ମୋର୍ 2 ବଜେ ଏକ୍ଜାମ୍ ଅଛେ, 2ରୁ 5 ଥିଲା। ତ ସେଥିର୍ ଲାଗି ମୁଇଁ ରେଡ଼ି ହେଇକରି ଜଲ୍ଦି ଜଲ୍ଦି ଯାଉଥିଲି। ଖାଇବାର୍ ଭିଡିଓ ମୁଇଁ ନାଇଁ ବନେଇନ, ସୋର୍ ନାଇଁ ହେଲା। ମୁଇଁ ବହୁତ ଭୁଲି ଯାଉଛେଁ, ବାଦାମ ଖାବାର୍ ଲାଗି ପଡ଼ବା। ମୁଇଁ ବ୍ଲେଜର୍ ନାଇଁ ପିନ୍ଧି ଆଜି, କାଁ ହେଲା ଯେ କି ବହୁତ ଖରା ହଉଛେ, ଦେଖି ପାରୁଥିବେ, ଖରା ମାସେ ବ୍ଲେଜର୍ ପିନ୍ଧି ଆରୁ ନାଇଁ ହୁଏନ, ସେଥିର୍ ଲାଗି ମୁଇଁ ବ୍ଲେଜର୍ ନାଇଁ ପିନ୍ଧିନ। ଆଉ ମୁଇଁ ଯିମି ବାପା ସାଙ୍ଗେ ଏବେ କଲେଜକେ, ଆର୍ କଲେଜରେ କେନ୍ତା କାଣା ସବୁ ହଉଛେ ଯେ କହୁଛେଁ ଯାଉଁ। ହ୍ୟାଲୋ ଏଭ୍ରିୱାନ୍, ଏବେ ମୁଇଁ କଲେଜ ଆସିକରି ପହଞ୍ଚି ଗଲିନ, ଆର୍ ସଭେ ଏକ୍ଜାମ୍ ଲାଗି ରେଡ଼ି ଅଛନ୍। ରେଡ଼ି ବିଲକୁଲ ନାଇଁ ନା, ଇ ଠକୁଛେ। କାହାରି କେନ୍ସି ଲୋକ୍ ରେଡ଼ି ନି ନା। ଇ ଖୁବ୍ ଠକସି ତମକେ ମେନକେ ଗାଇସ୍ ଦେଖି। ଲେକିନ୍ ଏକ୍ଜାମ୍ ଦେବାର୍ ଲାଗି ତ ପଡ଼ବା ନା। ଏକ୍ଜାମ୍ ଦେମୁ, ଲେକିନ୍ ରେଡ଼ି ନି ନା। ବିନା ରେଡ଼ିରେ ଏକ୍ଜାମ୍ ଦେମା। ହଁ। ପୂଜା, ଏକ୍ଜାମ୍ ଦେବାର୍ ଲାଗି ଏକ୍ସାଇଟେଡ୍ ଅଛୁ? ଡର ଲାଗୁଛେ। ଇଟା ଗୋଟେ ପୂଜା, ଏଇଟା ପୂଜା, ଦୁହି ମକର ମକର। ବହୁତ ଡର ଲାଗୁଛେ, କାଣା ଦେମୁ ଯେ ଆମେ କିଛି ନା ପଢ଼ି, ବାକି ଦେଖୁ କାଣା କାଣା ହଉଛେ ଯେ। ଟିକେ ଟିକେ। ମୁଇଁ ନା ପଢ଼ି, ମୁଇଁ ନା ପଢ଼ି। ମିଷ୍ଟି, ମିଷ୍ଟି, ମିଷ୍ଟି ଦହି, ମିଷ୍ଟି ଦହି। କେନ୍ତା ଲାଗୁଛେ ଏକ୍ଜାମ୍ ଦେବାର୍ ଲାଗି? ବେଷ୍ଟ। ପଢ଼ଲା ଲୋକ୍ ନି ବେଷ୍ଟ ବୋଲଲେ ଆର୍ କେନ୍ତା ହେବା? ଏଦେ ସ୍ୱାତି ବି ଆସଲେନ। ଆମେ ଏବେ ଏକ୍ଜାମ୍ ଦେଇକରି ଆସଲୁନ, ବହୁତ ବଢ଼ିଆ ଗଲା ଏକ୍ଜାମ୍। ଶୀତଲ ଆର୍ ମିଷ୍ଟି, thank you so much. ଦେଇ ଟିଫିନ୍ ଆନି ଦେଇଛୁ ଆମେ ଦୁଇ ଝି, ସେଥିର୍ଲାଗି thank you, thank you ହଉଛେ। ଆର୍ ଯାଉଛେ ଏବେ ହଷ୍ଟେଲ। ବାଏ। ଦେଖ, ଦେଖ, ଦେଖ। ବାଏ କାଣା, ଚାଲ ଯିମା, ଚାଲ। ଇ ହଉଛି ମୈତ୍ରୀ, କାହିଁ ଗଲେ ଗୋ? ଏ ଦେ ମୈତ୍ରୀ। କାଁଥି ଯିବ? ପାପା ଆସିବେ। ନାଇଁ। ତମେ? ମୁଇଁ କିଏ ଜାନିବ? ଏକ୍ଜାମ୍ କେନ୍ତା ଗଲା ପୂଜା? ଫୁଲ୍ ବେକାର। ମାନେ ହେଇଯିବା, ପାସିଂ ମାର୍କଟେ ଆନମା। ପାସ୍ କରମି ବାଗିର୍ ଲାଗୁଛେ। ମିଲିଯିବା ପାସ୍ ମାର୍କ। ଦେଖୁଁ କେନ୍ତା କେନ୍ତା ହଉଛେ ଯେ। ଏବେ 5 ବାଜିଛେ। ଆମର ଏବେ ଏକ୍ଜାମ୍ ସରିଲା, 2ରୁ 5 ହେସି। ଆର୍ କାର୍ କାର୍ ସେମିଷ୍ଟାର ଏକ୍ଜାମ୍ ହଉଛେ ଯେ କମେଣ୍ଟରେ କହେବେ। ଆମରଟା ତ ଆରୁ ତିନିଟା ଅଛେ ତେଲ୍, ଅନର୍ସ ପେପର ଦୁଇଟା ଆର୍ GE। ସେଟା ବି ଦେଇ ଆସ୍ମୁ। କେବେ କେବେ ଅଛେ ଯେ ଦେଖଲେ କି ଫିର୍ ଟାଇମ୍ ଟେବୁଲ୍ ଦିନେ ଛାଡ଼ି କରି, 2 ଦିନ ଛାଡ଼ି କରି ଅଛେ। ଆଉ ଏଇଟା ଦେଖୁନ୍ ଆମର୍ ବିକାଶ କଲେଜର ଗ୍ରାଉଣ୍ଡ, ଯେନ୍ଟା କି ଖେଲୁଛନ୍। ମୁଇଁ ଏବେ ଚାଲଲି ଘର୍, ତ ଫେର୍ ନେକ୍ସଟ ଏକ୍ଜାମ୍ରେ ମିଲମା। ସେଥିର୍ଲାଗି ଅଲ୍ the best ତତେ କହୁଛେ। ଆର୍ ଆପଣମାନେ ବି ଅଲ୍ the best ବୋଲି କହିଦେବେ କମେଣ୍ଟ ସେକ୍ସନରେ। All the best. କାହାକେ ଅଲ୍ the best? इनको क्यों ऑल the best कह रही है? ହଁ। ଯଦି ଆପଣମାନେ ବି +3 ଏକ୍ଜାମ୍ ଦଉଛନ୍, ଫାର୍ଷ୍ଟ ସେମ୍ ତ ଏବେ ଚାଲୁଛେ, ବେଲେ ଆପଣମାନକେ ବି all the best. All the best. ଠିକ୍ ଅଛେ, ଘରକେ ଯାଏସି ମୁଇଁ, ତାପରେ ଫ୍ରେଶ୍ ଫ୍ରେଶ୍ ହେଇକରି ଫିର୍ କାଣା ଚାଲୁଛେ ଘରେ ଦେଖମା ଯା। ଏଭ୍ରିୱାନ୍, ତ ମୁଇଁ ଏବେ ଘରକେ ଆସିକରି ଫ୍ରେଶ୍ ହେଇକରି ଏବେ ଖାଇମି ମୁଇଁ ଦୋସା। ଆସ୍ଲା ବେଲେ ବାପା ମୋର୍ ଲାଗି ଦୋସା ପାର୍ସଲ୍ କରେଇଥିଲେ, ତ ମୁଇଁ ଦୋସା, ମୋର୍ ବହେନ୍ କାଁ ହଉଛେ ଦେଖ। ଆଉ ମୋର୍ ବହେନ୍ ଯେ ଇଆଡ଼େ ପାଠ୍ ପଢୁଛେ କି ଟ୍ୟାବଲେଟ୍ ଦେଖୁଛେ ଯେ କେଜାନି କାଣା କରୁଛେ। ସେମ୍ ସେମ୍ ଟି-ସାର୍ଟ ହେଇଗଲା। ଏକ୍ଜାମ୍ କେନ୍ତା ହେଲା? ଭଲ୍ ହେଲା। ଭଲ୍ କି ବହୁତ? ବହୁତ ଭଲ୍। ଇ ଦୋସା ନାଇଁ ଖାଇଥାଇ କାଣା ଲାଗ୍ସି କେନି, କାଲି ନାଇନ। ସିଧା ଅଛେ। ଏଣ୍ଡ ଲାଇନ୍ ଟେଷ୍ଟ। 19 ତାରିଖ। କାଁ ବୋଲୁଛି? କାଣା? ଆଜି ଆମର ଥିଲା ଏଣ୍ଡ ଲାଇନ୍ ଟେଷ୍ଟ। କେନ୍ତା ହେଲା? କାଲି ବି ଅଛି। ଭଲ୍ କି ବହୁତ? ବହୁତ ଭଲ୍। ହେନ୍ତା। ଆର୍ ଆନୁଆଲ୍ ଏକ୍ଜାମ୍? ମାର୍ଚ୍ଚ 6। ମାର୍ଚ୍ଚ 6। ଆଉ ମୋର୍ ଲାଗି ଦୋସା ଆର୍ ସମୋସା ଆନଲେ ମା। ଖା, ଦୋସା, ସମୋସା। ଆଜ୍ ଭୁକେ ଅଛୁ, ଭଲସେ ନାଇଁ ଖାଇ, ଭାତ ପଡ଼ି ଯାଇଛୁ ଆଜ୍ଞା, କଲେଜ ଯାଇଛୁ। ଭଲସେ କେନା ନାଇଁ ଖାଇଥିଲି ତ। ଗୁଟେ ଖାଇଛୁ, କେନ ବେଶୀ ଖାଇନୁ। ଭୋକ୍ କଲାନ ମତେ। ଖା। Everyone, good morning. ଏଇଟା ନେକ୍ସଟ ଡେ। ମୁଇଁ କାଲି ଆରୁ ଭିଡ଼ିଓ କଣ୍ଟିନ୍ୟୁ, ଭ୍ଲଗ୍ କଣ୍ଟିନ୍ୟୁ ନାଇଁ କରିନ। ଏ ଗାଧି ଗୁଧା କରି ପୁରା ରେଡ଼ି ହେଇଗଲିନ, ତ ମୁଇଁ ଏବେ ପୂଜା ଟିକେ କରମି ଯାଉଛେଁ। ଯାଉଁ ପୂଜା କରମା। ମୁଇଁ ଏବେ ପୂଜା କରି ସାରିଲିନ, ମୁଇଁ ଏବେ ବନାମି ମ୍ୟାଗି। ପିଆଜ ଏଇଟା ଅଛି, ହାଁ? ଆଉ ମା ଗୋଟେ କାଁ ଗୋଟେ ରାନ୍ଧୁଛନ୍, ଶାଗ I think. Maggi. ମୁଇଁ ମ୍ୟାଗି ହିଁ ବନାମି, ମାନେ 2 ମିନିଟ୍ର ମ୍ୟାଗି, ବଟ୍ 2 ମିନିଟ୍ରେ ନାଇଁ ବନେ। ମା କାଣା ବନଉଛନ୍? କାଣା ବନଉଛ? ଶାଗ କରିଦେଇଛେଁ, ଶାଗ। ଶାଗ ଖାଇ। ମୁଇଁ ଏବେ ମ୍ୟାଗି ବନାବାର୍ ଲାଗି ପାନି ଗରମ କରିଦେଲିନ। ମ୍ୟାଗିକେ ପହଲା ସିଝେଇ ଦେମି, ତାପରେ କେନ୍ତା କରୁଛେଁ ଯେ ଦେଖବେ। ମୁଇଁ ମାନେ ଭେଜିଟେବୁଲ୍ ନାଇଁ ପକାବାର୍, ନର୍ମାଲ୍ ପ୍ଲେନ୍ ମ୍ୟାଗି ବନଉଛେଁ। ତ କେନ୍ତା ମୋର୍ ରେସିପି ଯେ ଦେଖବେ। ଗୋଟେ ପାନି ଗରମ ହେଇଗଲାନ, ମୁଇଁ ଏବେ ପକେଇଦେମି ମ୍ୟାଗି। ବାହାର, ବାହାର। ବାହାର ରେ। ଏବେ ମ୍ୟାଗି ବନେଇକରି ପୁରା ରେଡ଼ି ହେଇଗଲାନ, ଏବେ ମୁଇଁ ଖାଇମି। ସେଥିର୍ ସାଙ୍ଗେ ବିଙ୍ଗୋ ମ୍ୟାଡ୍ ଆଙ୍ଗଲ୍ ଖାଇମି। ଖାଇମା ଯାଉ ତାରକ ମେହତା ଦେଖି ଦେଖି। ମୋର୍ ମ୍ୟାଗି ଖାଇବାର୍ ଦେଖିକରି ଆପଣମାନକେ ବି ମନ୍ ଲାଗିଥିବା ମ୍ୟାଗି ଖାଇବାର୍। ତ ଯାଉନ୍, ଯାଉନ୍, ଜଲ୍ଦି ବନାବେ, ମ୍ୟାଗି ଖାଇବେ ଆର୍ ମୋର୍ ରେସିପି ଟିକେ ଟ୍ରାଏ କରବେ, କେନ୍ତା ଲାଗ୍ବା ଯେ କହେବେ। Hello mummy. हाय बेटा। कैसी हो? अच्छी हूँ, तू कैसी है? मैं भी बहुत अच्छी हूँ। आपके सामने तो हूँ ना, कैसी मैं भी तेरे सामने हूँ, तेरे सामने तो हूँ। तू भी तो देख रही है मुझे। ମା, ମୋର୍ ମୁହଁ ଦେଖ, ଗ୍ଲୋ ନାଇଁ କରବା, ତମର୍ ମୁହଁ କେନ୍ତା ଗ୍ଲୋ କରୁଛେ। ସତେ, ସତେ ଗୋ ମା, ଦେଖ, ମୋର୍ ମୁହଁ ଏତେ ଗ୍ଲୋ ନାଇଁ କରବା, ତମର୍ ମୁହଁ କେନ୍ତା ଗ୍ଲୋ କରୁଛେ। राज क्या है? इस चेहरे के पीछे क्या छुपा रहे हो? क्या? ତ ଏବେ ମୁଇଁ ପଢ଼ୁଥିଲି, ଏବେ ପଢ଼ାପଢ଼ି ଟିକେ ସରିଲା। ଆପଣମାନେ ମୋର୍ ବ୍ଲଗ୍କେ ଯଦି ଇ ବ୍ଲଗ୍କେ ଲାଇକ୍ ନାଇଁ କରବାର୍ ତାହେଲେ ଲାଇକ୍ କରିଦଉନ୍, ଆରୁ ବାକି ବ୍ଲଗ୍ସ ମାନେ ବି ନାଇଁ ଦେଖବାର୍ ତାହେଲେ ବେଲେ ଦେଖୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ଗୋଟେ କଥା, ଯଦି ଆପଣମାନେ ଚାହିଁବେ ବେଲେ ମୁଇଁ ହିନ୍ଦୀରେ ବ୍ଲଗ୍ସ ବନାମି, କେନ୍ତା ଲାଗ୍ବା ଯେ? ତ ଆପଣମାନେ ସପୋର୍ଟ କରବେ ବେଲେ ହେବା, ଆଗକେ ବଢ଼ବା ବ୍ଲଗ୍ସ, ନା ତ କେନ୍ ଆଡ଼ୁ ବଢ଼ବା। ତ ମୁଇଁ ହିନ୍ଦୀରେ ବ୍ଲଗ୍ସ ବନାବାର୍ କଥା କି ନାଇଁ ଯେ ମତେ କମେଣ୍ଟରେ କହେବେ। ଯଦି ଆପଣମାନେ ବହୁତ ସାରା ହଁ କହେବେ ବେଲେ ମୁଇଁ ହିନ୍ଦୀରେ ବ୍ଲଗ୍ସ ସିଓର ବନାମି, ଆର୍ ହିନ୍ଦୀରେ ହିଁ କଣ୍ଟିନ୍ୟୁ କର୍ମା। ଆପଣମାନେ ଯଦି ହଁ କହେବେ ବେଲେ, ଆପଣମାନଙ୍କୁ ସପୋର୍ଟ ହିଁ ମତେ ଦରକାର। ଆପଣମାନେ ସପୋର୍ଟ କଲେ ତ ମୁଇଁ ଆଗକେ ବଢ଼ମି। ଏଡ଼ିଟ୍ରେ ବି ବହୁତ ମେହନତ ଲାଗ୍ସି। ମାନେ ଆପଣ ନର୍ମାଲି ବ୍ଲଗ୍ସ ଦେଖିଦେସନ୍, ବଟ୍ ସେ ବ୍ଲଗ୍ସରେ କେତେ ସାରା ମେହନତ ଥିସି ଯେ ସେଟା ଯେ ବ୍ଲଗ୍ସ ବନାସି, ଏଡ଼ିଟ୍ କରସି, ସେ ହିଁ ଜାନିଛେ। ମାନେ ଟିକେ ବି ଇଆଡ଼େ ସିଆଡ଼େ ହେଇଗଲା ବେଲେ ପୁରା ଫାର୍ଷ୍ଟ ନୁ କରବାର୍ ଲାଗି ପଡ଼୍ସି, ବହୁତ ଟାଇମ୍ ଲାଗିଯାଏସି, ବହୁତ ସାରା ମେହନତ ଲାଗ୍ସି। ଇ ବ୍ଲଗ୍ସ ବି ଆପଣ ଦେଖିଛନ୍ ଯେ ଇଥିର୍ ନୁ ବି ମତେ ବ୍ଲଗ୍ସ ଏଡ଼ିଟ୍ କରବାର୍ ଲାଗି ବହୁତ ଟାଇମ୍ ଲାଗିଛେ, ବହୁତ ମେହନତ ଲାଗ୍ସି। ତ ଏତେ ମେହନତ ଲାଗି ଆପଣମାନେ ଭିଡ଼ିଓକେ ଲାଇକ୍ କରିଦଉନ୍ ଆର୍ ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ବି ସେୟାର କରିଦେବେ। ଆରୁ ଆପଣମାନକର୍ ଫ୍ରେଣ୍ଡସ୍ ବାକି ମାନେ ଯାହା ରିଲେଟିଭ୍ ଥିବେ ବି ତାଙ୍କୁ ବି ଟିକେ ସେୟାର କରିଦଉନ୍ ଯେ ମାନେ ସେମାନେ ବି ସବସ୍କ୍ରାଇବ୍ କରବେ ଚ୍ୟାନେଲ୍କେ, ଭିଡ଼ିଓକେ ଲାଇକ୍ କରବେ ଭଲ୍ ଲାଗଲେ। ତ ଠିକ୍ ଅଛେ, ମୁଇଁ ପଢ଼ାପଢ଼ି କରସି, ବହୁତ ବକ୍ ବକ୍ ହେଇଗଲା ମୋର୍। ମୋର୍ ବୁଏନ୍ ଯାଇଛେ ସ୍କୁଲ, ସେ ନା ଆସବାର୍ ତେଲ୍, ସ୍କୁଲ ନୁ ଆସବା। ହ୍ୟାଲୋ, ଗୁଡ୍ ଇଭିନିଂ। ଆପଣମାନେ ଦେଖିଲା ବେଲେ ଗୁଡ୍ ଇଭିନିଂ ହେଇଥିବା କି ମର୍ଣ୍ଣିଂ ହେଇଥିବା ଯେ କିଏ ଜାନି। ଆର୍ ମୁଇଁ ଏବେ ସନ୍ଧ୍ୟାରେ ବାହାରି କରି ଚାଲଲି କିଛି ଟିଫିନ୍ କିଣବାର୍ ଲାଗି, ଟିଫିନ୍ ବେଲେ ଖାଇବାର୍ ଟିଫିନ୍। ତ ଚାଉଲ୍ ବରା ମତେ କହିଛନ୍, ଆରୁ ଯେ କହିଛନ୍, କାଣା କହିଛନ୍ ତ, ପାପଡ଼ି ଚାଟ୍। ଇତାର୍ ଡିମାଣ୍ଡ ଅଛେ ବହୁତ ଦିନୁ, ପାପଡ଼ି ଚାଟ୍, ପାପଡ଼ି ଚାଟ୍ ହଉଛେ, 10 ଦିନ ହେଇଗଲାନ। ତ ହେତାର୍ ଖ୍ୱାହିଶ୍ ବି ପୂରା କରବାର୍ ଲାଗି ମୁଇଁ ଚାଲଲି ଆନବାର୍ ଲାଗି, ଲେକିନ୍ ତାକେ ଚାଲ୍ ସେନୁ ଖାଇବୁ ବେଲେ ନାଇଁ। ସାଇଲେନ୍ସ। ମୁଇଁ ଏବେ ଘିନିକରି ଆସିଲି ନ, ଏଇଟା ବାଢ଼ୁଛନ୍, ଖାଇମା, ଭୋକ୍ କଲାନ। ପାପଡ଼ି ଚାଟ୍ ଖାଇକରି କେନ୍ତା ଲାଗୁଛି ଯେ କହିବେ ପଛେ ମ୍ୟାଡ଼ାମ୍। ବହୁତ ଦିନ ପାପଡ଼ି ଚାଟ୍, ପାପଡ଼ି ଚାଟ୍ ହଉଥିଲେ ଯେ ମୁଇଁ ଖାଇଦେସି। ଏ ବୋ ମା। ମୁଇଁ କିଛି ନାଇଁ କରିପାର୍, ମୁଇଁ ଇନୁ ବସିଛେଁ ଆର୍ ମୋର୍ ଭାବେ ମୁଇଁ ପଢୁଛେଁ ଆର୍ ଆସିକରି। କେନ୍ ସେ ବକର ବକର ହଉଛୁ ବୋ? ମା! ଦିଦି ରାଗୁଛି। ଲାଇନ୍ ନାଇଁ, ଏସି ଟିକେ ଦିଅ ପରେ। नहीं, झूठ बोल रहा है। No, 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 I'm telling you. ପଢୁଛେ କି ଖାଉଛେ ଯେ କିଏ ଜାନେ। କେନ୍ ହେଲା? ଏ ଦେ ଇନ ରଖିଛେ ନାଇଁ ଦିଶବାର୍ କେ। ଆକ୍ଚୁଆଲି କିନି ବାବା ଦେଖି ପକାବେ ବୋଲିକରି, ବାବା ଦେଖିଲେ ଗାଲି ଦେବେ। କୁରକୁରେ ଏନ୍ତା ବିଙ୍ଗୋ ଖାଇଲେ, ମେଡେଙ୍ଗଲ ଖାଇଲେ ଗାଲି ଦେସନ୍ ତ, ହେଥିର୍ ଲାଗି ଲୁକେଇ କରି ଖାଇ। ଆମେ ଖାଇସାଇଲିନ, ସେଟା ବ୍ଲଗ୍ରେ ଦେଖି ସାଇଲେ ଆଗନୁ। ତୁ ଦେଖିବୁ ବ୍ଲଗ୍ରେ। ବ୍ଲଗ୍ ଯେତେବେଳେ ପୋଷ୍ଟ କରିବି କିନି ସେତେବେଳେ ତୁମେ ଦେଖ। କେବେ କେତେବେଳେ। କେତେ ବଢ଼ିଆ ପଢୁଥିଲି, ଇ ଗୁଟେ ଆସିକରି ମଝିରେ ମତେ ଡିଷ୍ଟର୍ବ କରୁଛେ। ଜାଗା ଅଛି। କେନୁ? ପଢ଼ବାର୍। କେନୁ? କେନୁ ଜାଗା ଅଛି? ଲାଇନ୍ ଅଛି? ଲାଇନ୍ ଯେ ଲାଇଟ୍ ସେ ଲଗେଇ ପାରବୁ ନା, ଫ୍ୟାନ୍ ଲଗେଇ ନା ପାରୁ ବେଲେ। ଫ୍ୟାନ୍ ଦିଶୁଛେ? କେନ୍ତା ଟ୍ୟୁସନ୍ ପଢ଼୍ସୁ ସିନେ, ଲାଇଟ୍ ଅଫ୍ କରି କରି? ମୁଇଁ ପଢ଼୍ସି କି ଟ୍ୟୁସନ୍ ସାର୍ ପଢ଼୍ସନ୍। ମୁଇଁ ପଢ଼୍ସି ନାଇଁ ତ, ଆଇଲେ ମା କି ବାପା ଆସିଲେ ମତେ ରଡ଼ବେ, ଫେର୍ ଗାଲି ଦେବେ। ଖତମ୍। ଆଉ ବଲ୍ ବଲ୍, ସାର୍ ମାନେ। समझ रहे हो? समझ रहे हो आप? समझ रहे हो ना? ବହୁତ ବଢ଼ିଆ। ହେଁ? ଦେ ଦେ। Thank you. ମୁଇଁ ଆନିଛେ ବୋଲେ ମତେ ଯୋଡ଼େ ମିଲେ। ତ ବାପା ଦେଖିବେ ବୋଲେ କି ଖାଇଛେ ବୋଲେ। ବିଙ୍ଗୋ ଆନିଛୁ ରେ। ବେ ଶଲା, କେତେ ରଡ଼ୁଛୁ ଯେ? ସୋ, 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 ଇ ଏନ୍ତା ହିଁ ହଉଥିସି। ମୁଇଁ ମା କେ ନାଇଁ ଡାକୁଥାଇ କି ବାପା କେ ନାଇଁ ଡାକୁଥାଇ ବି ସୋ ସୋ କରିବା। ମା, ବାପା, ଦିଦି ଡାକୁଛେ। ମୁଇଁ ଯେନ୍ଟା ନାଇଁ କହୁଥିମି ବି, ମୁଇଁ ହଟସ୍ପଟ୍ ନାଇଁ ମାଗୁଥିମି ବି, ଇ ଯେ କରିବା, ବାପା, ଦିଦି ହଟସ୍ପଟ୍ ମାଗୁଛେ। କହିଛୁ କି ନାଇଁ? କେବେ? କହିଛୁ କି କେବେ? ନାଇଁ? କେବେ? କହିଛୁ କି ନାଇଁ? ମୁଁ ପଇସା ଅଛି। ନା ତ ତୁଇ ନାଇଁ ପିଇ ପାରୁ। ପି, ପି, ପି। ଟିକେ ପି, ଟିକେ ପି। ମା। ଫେର୍ ସୋ। ଏଇଠି ତୁନି ଲାଗା। ଏ ଭଗବାନ, କାହାର ବହେନ୍ ମାନେ ଏନ୍ତା ହେସନ୍ ଯେ ଟିକେ କହେବେ ତ। କାଣା ଅଛେ ଇ ପାନି? ପିଇବୁ କି ନାଇଁ? ଇ ପାନି ବିଲକୁଲ, ବିଲକୁଲ ଟୋଟାଲି ନାଇଁ ପିଏ, ଘରେ ଗାଲି ଖାଏସି ପାନି ପିଇବାର୍ ଲାଗି। नहीं, झूठ बोल रहा है। No, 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 I'm telling you. ମୋର୍ ଶୋର୍ ନାଇଁ ହୁଏ ପାଏନ୍ ପିଇବାର୍। ପାଏନ୍ ପିଇବାର୍ କାହାର ଶୋର୍ ନାଇଁ ହୁଏ କହ ତ? ମୋର୍ ଶୋର୍ ନାଇଁ ହୁଏ। ଗରମ ଲାଗୁଛି। ସୁକୁନ ମିଲା। ଯଦି ଗରମ ନାଇଁ ଲାଗବା। କାଣା ପାଗଲ ପୁଗଲା ହେ କେଁ? ତୁ ପାଗଲ ହୋ। मैं पागल हूँ। मैं पागल हूँ, मैं पागल हूँ। Hello guys. ଦିମାଗ ତ ଖରାପ ଅଛେ ନା ତୋର, ହେ? ସେମିତି। ମଶା, ମଶା ହେଲା କସମ ସେ। ମା। ମୁଁ ବଦଲା ନେମି ପଛେ। ବହୁତ ନି।